ହ୍ୟାଲୋ ଗାଇସ୍, କେନ୍ତା ଅଛ? ଆଜିର ଭିଡିଓ ନେ ଆମେ ଲୋନ୍ ୱୁଲ୍ଫ ମ୍ୟାଚ୍ ଗୋଟେ ଖେଲମା। ଆଉ ମତେ କହିଥିଲେ ଭାଇ ତମେ ଖେଲ ମ୍ୟାଚ୍ ବୋଲିକିନା, ଲୋନ୍ ୱୁଲ୍ଫ ମ୍ୟାଚ୍ ଗୋଟେ ଖେଲମା। ଆଉ ମୋର୍ ଗେମ୍ ପ୍ଲେ ନେ ଟିକେ ବହୁତ ନୁବରାଟା, ଟିକେ କ୍ଷମା କରମ ଯଦି ଭଲ୍ ନାଇଁ ଲାଗଲେ ମ୍ୟାଚ୍। ଆଉ ଭିଡିଓ କେ ଲାଷ୍ଟ ତକ୍ ଦେଖବ। ଫ୍ରି ଫାୟାର ସମ୍ବଲପୁରୀର ଗୋଟେ କ୍ରିଏଟର ଗୋଟେ ବାହାରୁଛେ, ସେଟା ମୁଇଁ ହେ। ଆଉ ଚାଲ ଷ୍ଟାର୍ଟ କରମା ଲୋନ୍ ୱୁଲ୍ଫ ମ୍ୟାଚ୍ ଆଉ ଖେଲମା ଫ୍ରି ଫାୟାର। ତ ଦେଖବ, ଭାଲୁ ବଣ୍ଡଲ, ଦୁଇଟା ବଣ୍ଡଲ ପାଇଲ ନା କି ନି ବୋ, କମେଣ୍ଟ ଟିକେ କର। Free Fire India is ତ ଆମର୍ ସାଇଡ୍ ନେ ଦୁଇଟା ଭାଇ ଗୋଟେ ଆସିଛନ୍, ହେଲେ ଚୁପ୍ କରିଦେଇଛନ୍, କାଁ ହେଲା ଯେ? ତ 1 ମିନିଟ୍, କେତେ ମିନିଟ୍ ହେଲାନ ବୋ, ଆଏବା ନି, 1 ମିନିଟ୍ ହେଲାନ। ଆଉ ଆମକେ ଗନ୍ ଦେଇଛେ, MP5 ଦେଇଛେ ଗନ୍। ଆଉ ସାଉଣ୍ଡ ଟିକେ, ଭଲ୍ୟୁମ୍ ଟିକେ କମ୍ କରିଦେଲେ ଭଲ୍ ହେତା ବି ମୋର୍ ହିସାବେ। ଆର୍ ଗେମ୍ ପ୍ଲେଟା ଟିକେ ଠିକ୍ ନାଇଁ ପାରେ, କାଁ କାଜେ କି ମୁଇଁ ଭିଡିଓ ବି ବନଉଛେ କି ନାଇଁ, ଭିଡିଓ ବନେଇ ବନେଇ ଗେମ୍ ପ୍ଲେ କେ ବି ଠିକ୍ କରବାଟା ଖୁବ୍ ବହୁତ ମୁସ୍କିଲ ଥିସି। ଆଉ ମୁଇଁ ପିସି ନେ ନାଇଁ ଖେଲବା କି ଯେ, ଇହାଦେ ମରିଗଲେ ରେ ବାପ ରେ, ଲୋକ୍ କେନ୍ତା କରି ମାରୁଛନ୍ ଆଡ଼େ। ସେଟା କିଛି କଥା ନାଇଁ, ଆମର୍ ପାର୍ଟି ଗୋଟେ ଜିତେଇ ଦେବା। ଦେଖଲ, ଜିତେଇ ଦେଲା ଆମର୍ ପାର୍ଟି। ଗୋଟେ ପ୍ରୋ ପ୍ଲେୟର ଆସିଛେ, କିଏ ଯେ ସିଂଘାମ ଏନ୍ତା କିଛି ନାଁ ନେ ଦେଇଛେ। ସେକେଣ୍ଡ ରାଉଣ୍ଡ ଟା ଆମେ ଜିତମୁ, କେ ଜାନେ କାଣା ହେଲା ଯେ। ଆଉ ନୁବଡ଼ା ବାଗିଲ୍ ଖେଲୁଛେ ବୋଲି କର ନାଇଁ ହୁର, ମୁଇଁ ଗୋଟେ ପ୍ରୋ ପ୍ଲେୟର। ମୁଇଁ ନାଇଁ ସେ ଖେଲବା ହେ। ଦେଖ, ଇଟା ଚଗି ନି ପାରୁଛେ କେନ୍ତା ଯେ। ଆର୍ ଆସବେ ନା, ଦେଖିଲେ, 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 ମାର କିଛି ମାର। ମଲା ଗୋଟେ। ତ ଗୋଟେ କିଲ୍ ନି କରି ପାରୁଛେ ପ୍ରୋ ପ୍ଲେୟର ପରେ କେଁ। ଚଲବା, କିଛି କଥା ନାଇଁ। ମ୍ୟାଚ୍ ଇଟା ବି ୱିନ୍ କରମୁ, ଆମର୍ ପାର୍ଟି ତ ଜିତମା ନ, ପ୍ରୋ ପ୍ଲେୟର ଗୋଟେ ଅଛେ। ନାଇଁ, ମରିଗଲା ଆମର୍ ପାର୍ଟି, କିଛି କଥା ନାଇଁ। ହାର୍ ଦେ। ଲ୍ୟାଗ୍ ହଉଛେ ବୋ ମୋରଟା ତ ହେରେ। ପିନ୍ ଦେଖ, ପିନ୍ ଟିକେ ଅଧିକ ଚାଲିଥିଲା ଏବେ। ଦେଖ, ଲୁକୁଛେ ଗୋଟେ। ବାହାରୋ, ବାହାରୋ। ମୁଇଁ ଜାନିଛେଁ ନା, ହେଡ୍ ମାରମି ମୁଇଁ ଖାଲି। ଦେଖ, ଏଟା ଗୋଟେ କିଲ୍ ହେଇଗଲା। ଆର୍ ଲାଇକ୍ କଲା ଗିରି। ତ ଆମେ ଦୁଇ ରାଉଣ୍ଡ ଜିତି ସାରଲୁ ନା, ଆଉ ସେମାନେ ଗୋଟେ ରାଉଣ୍ଡ ବି ନାଇଁ ଜିତବା। ତ ଆମେ ଗୋଟେ ପ୍ରୋ ପ୍ଲେୟର କହିପାରବ। ଆରୁ ଚାଲ, ମ୍ୟାଚଟା ଆଉ କି ଦେଖମା। ଏବେ ଆମକେ ସର୍ଟ ଗନ୍ ଦେଲା ବୋ କାଁ ଆଜି? ଚାଲ, କିଛି କଥା ନାଇଁ, ସର୍ଟ ଗନ୍ ବି ତେଡ଼ି ମାନେ। ନୁବଡ଼ା ପ୍ଲେୟର ମୁଇଁ ବାକି ମାରି ନି ପାରୁଛୁ ଆମେ। ମୋର ହେଲ୍ଥ ବି ନାଇଁ ନା, ହେଲ୍ଥ ଗୋଟେ ନେବା ପଡ଼ବା ବୋ, ମେଡିକିଟ୍ ଗୋଟେ ଆଲୋକ ନେସି। ଆଲୋକ କେବେ ସେ କାମ ଆଏବା। କେନା ଗଲ ରେ? ଛି, ଆମ ପଟେ ତ ଦୁଇଟାକେ ବିଲେଇ ଦଉଛି ରେ। ଲାଜ ଲାଗବା କଥା ମତେ। ତ ଆମେ ତିନି ରାଉଣ୍ଡ ଜିତି ସାରଲୁନେ, ସେ ପାଟେ ଜିରୋ। ଆର୍ ମୁଇଁ ଖେଲି ନି ପାରବା ଯେ ମକେ ନୁବଡ଼ା ନି ଭାବ, କାଏଁ ଯେ କି ମୋର୍ ଏବେ କି ନି ଭିଡିଓ ବନଉଛେ ଏକା ଯେନ୍ତା ହଉଛେ, ଯଦି ଭିଡିଓ ନି ବନାବାର ଦେଖଲ, ଦେଖଲ, ମକେ ନୁବଡ଼ା ନି ଭାବବାର ମାନେ, ଦେଖଲ, କେନ୍ତା ଗେମ୍ ପ୍ଲେ। ମୋର୍ ଗେମ୍ କେ ଦେଖିକିନା ଲୋକ୍ ମାନେ ଅଜୁବ ଭାଇ ବି ଡରସି। ଆମର୍ ଭାଇ ଗୋଟେ ସାରଦା ହେଇକିନା ଯେନ୍ ଇମୋଟ ମାରା ମାରି ଦଉଛନ୍ ଯେ ହିନ୍ଦୀ ଭାଇ ଗୋଟେ। ଦେଖଲ ତ ଇମୋଟ ମାରବା ନି ଗିରି। ଆଉ ଇମୋଟ ମାରଲେ ବି ଚଲବା। ଦେଖ, ଆମର୍ ନା ଏବେ ମ୍ୟାକ୍ସ 7 ଧରିଛେ ମୁଇଁ। ଆଉ କେନ୍ତା ମାରମି ଖାଲି ଏବେ ମ୍ୟାକ୍ସ 7 ନେ। ଇ ମ୍ୟାକ୍ସ 7 ଯେନ୍ ଭାଇ ମାନେ ୟୁଜ୍ କରସନ୍ ସେନ୍ ତାକେ ଲୋକ୍ ମାନେ ନୁବଡ଼ା ବୋଲସନ୍। ଦେଖ। ଦେଖଲ, ଆମେ ବୁଇଆ ହେଇଗଲୁ, ଦେଖଲ, ମ୍ୟାଚଟା ବୁଇଆ ନେଇଗଲୁ କେତେ ଇଜିଲି। ବଟ୍ ପ୍ଲେୟାର ମାନେ ଆସିଥିଲେ, ଆଉ ଆମେ ତ ନୁବ୍। ତ ଚ୍ୟାନେଲ୍ କେ ନୂଆ କରି ଆସିଛ ବୋଲେ ସବସ୍କ୍ରାଇବ୍ କରିଦେବ। ଆଉ ମ୍ୟାଚ୍ ଗୋଟେ ସରିଗଲା, ଲୋନ୍ ୱୁଲ୍ଫ ମ୍ୟାଚ୍ ଗୋଟେ। ଆରୁ ଦେଖିପାରବ, ଆମରଟା ତିନିଟା କିଲ୍ ହେଇଛେ, ଭାଇଟା ସାତଟା କିଲ୍। ତ ଦେଖମା କେନ୍ତା ଲାଗୁଛେ ଯେ ମ୍ୟାଚ୍, ଆଉ ଗୋଟେ ଖେଲମା। ତ ଚ୍ୟାନେଲ୍ କେ ନୂଆ କରି ସବସ୍କ୍ରାଇବ୍ କରବ, ଲାଇକ୍ କରବ। ଚାଲ ମିଲମା କେନ୍ତା ନୂଆ ଭିଡିଓ ଗୋଟେ। Bye bye, tata, take care.